ମାନେ ବିନା ଲାଇନ୍ ରେ ଗଲେ ଚଲୁଛେ। ତ ଯେନ୍ଟା କି ବର୍ତ୍ତମାନ ଆମେ ବଲାଙ୍ଗୀର ମହୋତ୍ସବରେ ଅଛୁ, ଆଉ ବଲାଙ୍ଗୀରର କୋଶଲ କଲା ମଣ୍ଡପ ପଡ଼ିଆରେ ଗୁଟେ ଭିନ୍ନ ଧରଣର ଗୁଟେ ମେସିନ୍ ଟେ ଦେଖଲୁ। ସେଟା ତ ଆପଣ କହେବେ କାଣା ରହିଛେ ଇଥିର ଖାସିୟତ। ମୋର୍ ମନ୍ କେ ପହେଲା, ମୁଇଁ ସବୁବେଳେ ନୂଆ ନୂଆ ଜିନିଷ ଦେଖାବାର ଚେଷ୍ଟା କରସି। ତ ଆପଣଙ୍କର ପରିଚୟ ଦଉନ୍ ଆର୍ ଇ ମେସିନ୍ ବାବଦରେ କାଣା ଟିକେ କହୁନ୍। ସମସ୍ତଙ୍କୁ ନମସ୍କାର। ମୋର୍ ନାଁ ହଉଛେ କ୍ଷୀରୋଦ୍ର ସାହୁ। ମୁଇଁ ଆଇକାର୍ଡ ପ୍ରୋଜେକ୍ଟରେ କାମ କରୁଛେଁ। ମୁଇଁ ବର୍ତ୍ତମାନ ପାଟନାଗଡ଼ ବ୍ଲକର ଫାର୍ମ ଫେସିଲିଟେଟର ଅଛେଁ। ଆଉ ଆମର ଆଇକାର୍ଡ ଆଉ ଗଭର୍ନମେଣ୍ଟ ଅଫ ଓଡ଼ିଶାର କୋଲାବରେଟିଭ ଗୁଟେ ପ୍ରୋଜେକ୍ଟ ଚାଲିଛେ, ହରଡ଼ ସିଡ୍ ପ୍ରଡକ୍ସନ ପ୍ରୋଗ୍ରାମଟା। ଆଉ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟର ପାଞ୍ଚଟା ବ୍ଲକ, ଯେନ୍ଟା କି ପାଟନାଗଡ଼, ଖପ୍ରାଖୋଲ, ମୁରିବାହାଲ, ବଙ୍ଗୋମୁଣ୍ଡା ଆଉ ଦେଓଗାଁ ବ୍ଲକରେ ପ୍ରୋଗ୍ରାମଟା ଚାଲିଛେ। ଆଉ ଏନ ଚାଷୀ ମାନଙ୍କୁ ଆମେ ବିହନ ଦେଇକରି ତାର ସାଙ୍ଗେ ସାଙ୍ଗେ ଇନପୁଟ ଆମେ ସପ୍ଲାଏ କରି କରି ଦଉଛୁଁ। ଆଉ ଚାଷୀ ମାନେ ହରଡ଼ ଚାଷ କରୁଛନ୍। ଆଉ ଚାଷ କରି ସାରିଲା ପରେ ସେମାନେ ଆମକୁ ଯାହା ଅମଲ ହଉଛେ, ଆମ ଓସେପକା ପୋର୍ଟାଲରେ ତାଙ୍କର ନାଁ ରେଜିଷ୍ଟ୍ରେସନ କରି କରି ଆମେ ଚାଷୀ ମାନଙ୍କ ଠାନୁ ଆମେ କିଣି ନଉଛୁଁ। ତ ସେ କିଣି ନେଲା ବେଲକେ ଯେନ୍ ଚାଷୀ ମାନେ ବିହନ ଆକାରେ ବିକ୍ରି କରୁଛନ୍, ସେଥିଲାଗି ଯେହେତୁ ଟିକେ ସଫାଟା ଦରକାର, ତ ସେଥିଲାଗି ଯେନ୍ ଗାଁ ଲେଭେଲରେ ଯେନ୍ ପ୍ରୋକ୍ୟୁରମେଣ୍ଟ ଗ୍ରୁପ ମାନେ ଅଛେ, ସେ ଗ୍ରୁପ ମାନଙ୍କୁ ଆମେ ଇ ସ୍ପାଇରାଲ ଗ୍ରେଡର ବୋଲି ଇଟା କୁହାଯାଏସି। ଇଟା ସ୍ପାଇରାଲ ଗ୍ରେଡର, ଇଟାର କାମ ହଉଛେ, ଇଟାର ନାଁ ହଉଛେ ସ୍ପାଇରାଲ ଗ୍ରେଡର। ସ୍ପାଇରାଲ ଗ୍ରେଡର। ତ ଇଟାର କାମ ହଉଛେ ଯେ ଆମେ ବିହନ ଆକାରେ ଯେନ୍ ଉପଯୁକ୍ତ ସଫା ବିହନ ଆମେ OSSC କେ ସପ୍ଲାଏ କରବାର କଥା, ତ ସେ ସଫା କରବାର ଲାଗି ଚାଷୀ ମାନେ କମ ଟାଇମ ଭିତରେ ଅଧିକା କେନ୍ତା ସଫା କରିବେ, ଇଟା ହଉଛେ ତାର କାମ। କମ ଟାଇମ ଭିତରେ ଅଧିକା। ଆଜ୍ଞା, ମାନେ ଆମେ ଯେନ୍ ପାଛିଡ଼ବାରଟା, ମା ମାନେ ଯେନ୍ ପାଛିଡ଼ବାର ପଡ଼ସି ଅମଲ ହେଲା ପରେ, ତ ସେ ଜିନିଷର ଅଲ୍ଟରନେଟିଭ ଏଇଟା। ଆଉ ଏଟାକେ ଏଇଟା କମ ରହୁଛେ। ନା, କମ ରହିଲେ ହିଁ ଏଟା କିଛି ନାଇଁ ହେଲେ ବି ଆମର ଧରି ନିଅନ୍ତୁ କଥା କି 20 କେଜି ପାରେ କି ଆମେ ଦେଇପାରମା। 20 କେଜି? ହଁ, 20 କେଜି, 20 କେଜି ରହେବା ଯେନ୍। ବୋଇଲେ ଏଟା ମାନେ ଯେନ୍ ବନା ହେଇଛେ, ଏଟା କିନ୍ଦରି କିନ୍ଦରି। ହଁ, ଏଟା ଗ୍ରାଭିଟେସନାଲ ଫୋର୍ସ ଏଟା। ଦେଖାବା ଲାଗି କହେମି। ହଁ। ଇ ସାଇଡ୍ ଯେନ୍ଟା କି ସଫା ଜିନିଷ ମାନେ ପଡୁଛେ, ଆର୍ ଆର ସାଇଡ୍ ତାର ମାନେ ମଇଲା ଜିନିଷ ମାନେ ପଡୁଛେ। ଆଜ୍ଞା। ଆଚ୍ଛା। ତ ଏଟା ଉପରେ ଯଦି ରଖିଦେମା, ଏଟା ରେଟ୍ ତ ଆମେ ପାଖାପାଖି 10,000 ପଡୁଛେ, ସେଟା ପାଖାପାଖି ଆମେ ତ ବିକ୍ରି ନି କରବା। ମାନେ ବିନା ଲାଇନ୍ ରେ ଗଲେ ଚଲୁଛେ? ନାଇଁ, ନାଇଁ ଆଜ୍ଞା, ବିନା ଲାଇନ୍ ରେ ଚଲବା। ଏଟା ଗ୍ରାଭିଟେସନାଲ ଫୋର୍ସ ରେ ଚଲୁଛେ। ଆଚ୍ଛା। ଯେନ୍ଟା ଓଜନିଆ ଜିନିଷ ସେଟା ବାହାର ଆଡେ ପିଟି ପାଟି ହେଇକରି ବାହାର ଆଡେ ଗୁଟେ ସାଇଡ୍ ପଡବା, ଆଉ ଯେନ୍ଟା ପୁଚୁଡ଼ିଟା ଗୁଡ଼ି ମାଟି ସିଆଡେ ସେଟା ପଡବା ଏଟା। ତ ସାଇନ୍ସ ର ଗଲେ ୟୁଜ୍ ହେଇଛେ ଯେତେବେଲେ ବନାଲା ବେଲେ? ହଁ, ଯେହେତୁ ମାଧ୍ୟାକର୍ଷଣ ଆମେ ଗ୍ରାଭିଟେସନାଲ ଫୋର୍ସ ବୋଲୁଛୁଁ, ସାଇନ୍ସ ବି ୟୁଜ୍ ହେଇଛେ। ହଁ। କିନ୍ତୁ ଏଟା କୌଣସି ଇଲେକ୍ଟ୍ରୋନିକ୍ସ ତାର ଦରକାର ନାଇଁ, କିମ୍ବା ସୋଲାର ଫୋଲାର କିଛି ଦରକାର ନାଇଁ ପଡେ। ଯେ ଚାହବା କେନ୍ତି ନେଇ ପାରବା? ଯେ ଚାହବା ବୋଇଲେ ଆମେ ତ ବର୍ତ୍ତମାନ ବିକ୍ରି ନି କରବାର, ଆମେ ଖାଲି ଆଇକାର୍ଡ ଆଉ ଗଭର୍ନମେଣ୍ଟ ଅଫ ଓଡ଼ିଶା ଯେନ୍ କୋଲାବରେଟିଭ ପ୍ରୋଜେକ୍ଟ ଚାଲିଛେ, ଆମର ପ୍ରୋକ୍ୟୁରମେଣ୍ଟ ଗ୍ରୁପ ମାନଙ୍କୁ ଆମେ ସପ୍ଲାଏ କରୁଛୁଁ। ତ ଆମେ ଯଦି ଚାହବା ବୋଇଲେ ଆମ ଉପର ଲେଭେଲ କେ ଆମେ ଯୋଗାଯୋଗ କରି କରି ଆମେ କଣ୍ଟାକ୍ଟ ନମ୍ବରଟା ଦେଇପାରମୁ। ଠିକ ଅଛେ, ତ ଏଇଟା ଗୋଟେ ନୂଆ ମେସିନ୍ ଟେ ମୁଇଁ ଦେଖିଲି। ଆପଣ ମାନେ ଯେନ୍ ମାନେ ବି ଆସୁଛନ୍ ବଲାଙ୍ଗୀର କେ, ଆପଣ ମାନେ ବି ଦେଖି ପାରବେ ଆର୍ ଯେ ବି ଚାହବେ ନେଇ ପାରବେ ନା କେଁ? ଆଜ୍ଞା। ଆପଣ ଏଇ ଜାଗାରେ ଲଗଉଛନ୍। ଆଜ୍ଞା, ଆଜ୍ଞା। କେନ୍ତା ଲାଗଲା ଭିଡିଓଟା କମେଣ୍ଟ କରି ବତେଇ ଦେବେ। ଏତ୍କି ରହୁଛୁ, ଜୁହାର, ଜୟ ମା ସମଲେଇ। IHR ର ଆଲକା ମାଇକ୍ରୋବିଆଲ କନସୋର୍ସିୟମ ଏଇଟା ଏକ ଭଲ ଅର୍ଗାନିଜମ, ଯାହାକି ବିଭିନ୍ନ ଫସଲରେ ବ୍ୟବହାର କରାଯାଇ ଗଛକୁ ସୁସ୍ଥ ରଖିବା ସହିତ ଗଛର ଫଳଭାର ବୃଦ୍ଧିରେ ସାହାଯ୍ୟ କରେ। ଏସବୁ ସରକାରୀ ସ୍ତର ଏବଂ ବେସରକାରୀ ସ୍ତରରେ ପ୍ରୟୋଗ କରାଯାଇ ଫସଲ ବୃଦ୍ଧିରେ ସହାୟକ ହୋଇପାରିବ।